Hello friend, welcome to my new mini vlog. ତ ମୁଇଁ ଆଜି ରବିବାର ବଜାରର ସିନ୍ ଦେଖଉଛେଁ। ତ ଦେଖ, ଗାଡ଼ି ମଟର ମାନେ କେତେ ଅଛେ। ତ ଇଟା ପକଡ଼ି ଦୁକାନ। ତ ଗାଡ଼ି ମଟର କେତେ ଦୂରରୁ ଲାଇନ୍ ଲମିଛେ, ଆର୍ ଗାଡ଼ି ମଟର ମାନେ ବି ଖୁବ୍ ଆସା ଯା ହଉଛେ। ତ ଆମର୍ ରବିବାର ବଜାରକେ ଖୁବ୍ ଖୁବ୍ ଦୂରର୍ ଲୋକମାନେ ଆଉଛନ୍। ଆମର୍ ରବିବାର ବଜାର ଖୁବ୍ ଫେମସ୍। ତ ଆମର୍ ଇ ବଜାର୍ ନେ ଖୁବ୍ ଭିଡ଼୍ ହେସି, ଆରୁ ସବୁ ସାମାନ୍ ପତର୍ ମାନେ ଆମର୍ ରବିବାର ବଜାର୍ ନେ ମିଲସି। ତମେ ଯାଏଁଟା ଶାଗ୍ ଡାଲ୍ ନୁ ଆରମ୍ଭ କରି କରି ସୁନା ବନା ସବୁ ମିଲସି ଆମର୍ ରବିବାର ବଜାର୍। ତ ଇଟା ମୁଇଁ ତମକେ ଦେଖଉଛେଁ, ଚାଲ କପଡ଼ା। ତ କପଡ଼ା ଦେଖ, ଇଟା କପଡ଼ା ଦୁକାନ୍ ମାନେ ଅଛି। ଆଉ ଇନେ ଲୋକମାନେ କପଡ଼ା କିଣୁଛନ୍, ସବୁ ଲୋକମାନେ। ତ ତମକେ ଯଦି ମୋର୍ ବ୍ଲଗ୍ ପସନ୍ଦ ଲାଗଲା ବୋଲେ ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ମିଲମା ଆମେ ନେକ୍ସଟ ବ୍ଲଗ୍ ନେ। ତ ଏନ୍ତା ଏନ୍ତା ବ୍ଲଗ୍ ନୂଆ ନୂଆଟା ଆନମି, ମାଇ ଫ୍ରେଣ୍ଡ। ବାଏ ବାଏ, ଟାଟା।